ହ୍ୟାଲୋ, ହାଇ, ନମସ୍କାର। Welcome back to my channel Sai Entertainment. ଆଜ୍ ହେଉଛେ ସଣ୍ଡେ, ଆଉ ଆମର୍ ସାଇକେ ଦେଖୁନ୍ ତା, ତାକେ ଟିକେ ଥଣ୍ଡା ଖାସି ହେଇଯାଇଛେ, ଶୁଇଛେ ଏଇନେ। ଆଜ୍ ଯାଇଥିଲେ ତାର୍ ବାପା ସାଙ୍ଗେ ମାର୍କେଟ। କାଣା କାଣା ଆନଲ ବାପା? ଟମାଟୋ। ଆଉ ଏଇ ଟିକେ ଭେଜ୍ ବିରିୟାନୀ ହେବା, ଆଉ ଆଇଁଷା ତ ଆମର୍ ନି ଖାଇବାର୍ ଦୁଇ ତିନି ଜଣ, ବେଲେ ଆଇଁଷା ନି ଖାଇବାର୍ ଆମେ ଫେର୍ ସଣ୍ଡେ ଦିନେ। ଭେଜ୍ ବିରିୟାନୀ ହେବା। ଆଉ କାଣା ହେବା ରେ ବାବୁ? ଆଉ ପନିର୍ ଆନିଛେ, ପନିର୍ ତରକାରୀ ହେବା। ଆଉ ଚାଲୁନ୍, ଆଜ୍ କାଣା କାଣା କରୁଛୁଁ ଦେଖମା। ଆମର୍ ଟଫିକେ ଦେଖୁନ୍, ଇଟା ଗାଧବାର୍ ଲାଗି କେନ୍ତା କରୁଛେ ତାକେ। ଟଫି, ଏଇ! ସେ ସଣ୍ଡେ ହେଲେ ଜାନି ପକାସି, କାଁଜେ କି କୁନୁ ଥିସି ଘରେ ନା ଆମର୍, ବେଲେ ସଣ୍ଡେ ଦିନେ ଛୁଟି ଥିସି ବେଲେ। କାଣା ବାବୁ? କେନ୍କେ ବୁଲି ଯାଉଛୁ ତୁଇ ଖରାନେ? ଦେ, ଦେ, ଚାବିଟା ଦେ। ବୁଲି ଆଇସି ସେ ଟିକେ। ଏଡ଼େ କାର୍ ଚଲା ଛୁଆଟେ ତ। ଯା ବୁଲି ଆସବୁ, ଯା। ଯ ତାକେ ଗଧେଇ ନିଅ। 10 ବାଜଲାନ ପରେ। ତୁମେ ନି ଗାଧଲ ଯେ କାଁ ହେଲା, ସିଏ ପହିଲା ଗାଧବା। ଆଜି ସଣ୍ଡେ ଯେହେତୁ ଆଜି ଟିକେ ପକୁଡ଼ି ଆଉ ଇଟା ସେ ଅଟାନେ ବରା ଛାଣିଥିଲି ସକାଲୁ। ଏଟା ଭାତ ବସେଇ ଦେଲିନ। ଖରା ଦିନ ଆଏ, ପଖାଳ ଯୁଡ଼େ ରାନ୍ଧିଦେଲେ ଫେର୍ କିଏ ଖାଇବେ ନି ଖାଇବେ ବିରିୟାନୀଟା ବୋଲେ ଭାତ ଯୁଡ଼େ ରାନ୍ଧି ଦେଇଛେଁ। ଆଉ ଏଟା କ୍ଷୀରକେ ବସେଇ ଦେଇଛେଁ। ଦେଖୁନ୍, ଆମର୍ ବାବୁ, କହିଲି ପାଠ ଟିକେ ପଢ଼ି ବସ ରେ ବାବୁ କହିଲି ବେଲେ ସେ କାଣ କରୁଛେ ଦେଖୁନ୍। ତୁଇ ସଫା କରବୁ। ଆମର୍ ମା ପୁଅକୁ ଥଣ୍ଡା ଖାସି ଟିକେ ହେଇଯାଇଛେ ଏଖେନ୍। ପଢ଼ି ବସ ଖାଇକିନା, ହେଁ। ଦେଖୁନ୍, ଆମର୍ ହନୁକେ ଦେଖୁନ୍, କିଏ ଗାଧୁ କି ନି ଗାଧୁ, ସିଏ କେନ୍ତି ସକାଲ ପାଇଲେ ଗାଧବା। ଓଇ, ଦେଖୁନ୍ କେନ୍ତା ଠିଆ ହେଇଛେ। ବାବା ଲୋ, ଶ୍ୟାମ୍ପୁ ମାଖିକିନା ଗାଧୁଛେ। ହନୁ, ଓଇ। ଏଟା କାଁ ଲାଗି ପକେଇଛୁ ରେ ବାବୁ? ଉଠେଇ ଦେବୁ। ଏଟା କାଇଁଟା ଆଣିଛୁ? Custard powder. Custard powder ଆଣିଛୁ ରେ ବୁଆ। ଏଟା କାଇଁଟା ରେ? ବିରିୟାନୀ ମସଲା। ଏଇଟା ବିସ୍କୁଟ। ଖାଇଦେଲୁ ନା ଗୁଟେ? ଏଟା ଆମର୍ ରନ୍ଧା ବଢ଼ା ଚାଲିଛେ। ଏଟା ପନିରକେ କାଟି ଦେଇଛେ ସବୁ, ଆଉ ଏଟା ଅଧା ଛାଣୁଛେ। ଖରା ଯେନ୍ ରେଟ୍ ନେ ହଉଛେ ଯେ କାଣା ଖାଇବ? ଦେଖ, ଆମର୍ କ୍ୱାଲିଟି ଲୋକମାନକେ କାଣା ଖାଉଛ, କାଣା ଗୁଡ଼ ହାତ ଲମ୍ବେଇକିନା ଖାଇ ବଇଛ ତୁମେ? ଆଉ ଗୁଟେ ଦେଖୁନ୍, ଆମର୍ ଜଣେ ବିସ୍କୁଟ ଖିଆ ହଉଛେ ଶୋଇକିନା, ଆଉ ଜଣେ ଭାତ ଖିଆ ହଉଛେ ଏଇଟା। କେଇଟା ଖାଉଛ ରେ? ତରକାରୀଟା ତ ଭଲ ଦେଖାଯାଉଛି। ଥଣ୍ଡା ଦେଖାଯାଉଛି। ଭଲ ଦିଶବାର୍, ଭଲ ନି ଲାଗବାର୍? ନି ଖ ହେନ୍ତା ହେଲେ। ଯେ ଭୁକେ ହେନ୍ତା ପଲାବ ଯେ। Visa makes the best happen. Life का टेस्ट। लिक्विड, इसमें तो टाइम लगेगा, कुछ टाइम तो रहना। ଯିସି ରାନ୍ଧମି, ଅଧା ରାନ୍ଧିଛେ, ମସଲାଟା ମୋର୍ ବାଟବି। ଇରାକ ସାଙ୍ଗେ ଲାଗଲେ କାଏଁ ବି ଝଗଡ଼ା ମୋର୍ କାଏଁ ଯାଇছি। ବାବୁ! କାହିଁ ଗଲୁ ରେ? क्या आपका शादीशुदा रणबीर के साथ अफेयर? କାହିଁ ଗଲା? आपने कहा था कि अर्जुन के साथ है। सुना है आपने होठों की प्लास्टिक सर्जरी कराई है? नॉनसेंस। କୁନୁ କାକାକୁ କହିଦେଇଥା, କାଣା କାଣା ଆଣିଦେବେ ଯେ। କିଏ ଆନବା? କାଣା ଆନବା? ଫଳମୂଳ। କାଣା ଆନବୁ ମୁଇଁ? ଆଣିଦେବ, ହେଁ। ଗରମ ଲାଗୁଛେ ରେ ବାବୁ, କାଣା ଖାଇବ ପନିର। ଫାଇନାଲି ଇଟା ମୋର୍ ଅଧା ରନ୍ଧା ବଢ଼ା ସରଲା, ଆହୁରି ବିରିୟାନୀଟା ନୁହେଁ ରାନ୍ଧେ। ଆଉ ଯେନ୍ ଖରା ହଉଛେ, କାଁ କର୍ମା, ରାନ୍ଧିକେ ଲାଗ୍ବା। ଆଉ ଦେଖିଆ, ବିରିୟାନୀ ରାନ୍ଧିଲି ନ। ଖାଇବୁ କାଏଁ? ହଁ। ଖାଇବୁ କି ନାଇଁ ଖାଇବୁ? ଖାଇବି। ରାନ୍ଧି ଦେସି, ବାପା ଘରେ ଆଇଲେ ଖାଇବେ। ଏନ୍ତା ଖରା ହଉଛେ, କାଣା ବିରିୟାନୀ ଖାଇବୁ ରାନ୍ଧମା। ଫାଇନାଲି ବିରିୟାନୀଟା ଏଖେନ୍ ବସେଇ ଦେଇଛେଁ, ଆଉ ୱେଟ୍ କର୍ମା 15-20 ମିନିଟ୍ କେନ୍ତା, ତାରପରେ ଦେଖମା କେନ୍ତା ହେଇଛେ। ଗୋଟେ ଗୋଟେ ବସେଇ ଦେଇଛେଁ, ଦେଖିପାରୁଥିବେ। ଫାଇନାଲି ବିରିୟାନୀଟା ହେଲେ ମୋର୍ ରନ୍ଧା ସରବା। ଏଟା ଫାଇନାଲି ମୋର୍ ସବୁ ରେଡି ହେଇଗଲା। ଆଉ ଏଟା ବିରିୟାନୀଟା ଦେଖୁନ୍ କେନ୍ତା ହେଇଛେ, ନିଶ୍ଚୟ କମେଣ୍ଟ ନେ ଜନାବେ, ଭଲ୍ ଦିଶୁଛେ କି ନି, ଭଲ୍ ହେଇଛେ କି ନି। ଖାଇବୁ ବାବୁ? ନାଇଁ। ଆମେ ଖାଇବୁନୁ ନା? ନାଇଁ। କେନ୍ତା ହେଇଛେ ବିରିୟାନୀ? ଭଲ ଲାଗୁଛି। କେନ୍ସିଟା ଗୁଟେ ପ୍ରଶଂସା ହେଲେ କରତ ବୋଉ। ଖାଇକିନା ଭଲ ଲାଗଲା କରିକି। ମତେ ନି କର କହୁଛେଁ, ପେଟ। ହଁ, ଏଇଟା ଖାଇ ଖୁଆ କିନା ସଭେ ଶୁଇ ପଡ଼ିଥିଲୁ, ଆଉ ଏଇଟା ଉଠଲି 4:30, 5 ବାଜିଗଲାନ। ଆଉ ବାବୁ ଆମର ଗୁଟେ କଷ୍ଟାର୍ଡ଼ ପାଉଡ଼ର ଆନିଛି, ଯାଇ ଟିକେ ବନେଇଦେବି। ସେ ତ ବିରିୟାନୀ ନି ଖାଇଲା, କାଁ ହେଲା ଯେ ତାର୍ ଦେହ ଟିକେ ଖରାପ ଅଛେ ବୋଲେ ବାନ୍ତି କଲା ଆଉ ଶୁଇଥିଲା ଏଟା। ଓମଫେଡ଼ ନାଇଁ କରାଯାଇସି। ଭଲ୍ ଲାଗଲା ତତେ? ହେଁ? ଜର ହେଲା କେଁ? ନାଇଁ ତ, ଦେହଟା ଉଷୁମ ଉଷୁମ ଲାଗୁଛେ ଖାଲି। ଗରମ ହଉ। ଏଇଟା ଦେଖିପାରୁଥିବେ, ଏଇଟା ଥଣ୍ଡା ହେଇଗଲାନ। ଆଉ ଏରା ସବୁ ଫ୍ରୁଟ୍ସ କାଟିଛେଁ। କଦେଲ, ସେଓ, ଅଙ୍ଗୁର, ଆଉ ଏଇଟା ଡାଳିମ୍ବ, ଆଉ ଏଇଟା ଡ୍ରାଇ ଫ୍ରୁଟ୍ସ, ପିସ୍ତା ବାଦାମ ଆଉ କାଜୁ। ଏଇଟା ସବୁ ଏଖେନ୍ ଇନେ ଦେଇଦେମା। ଏଖେନ୍ ଏଇଟା ଫ୍ରିଜ୍ ନେ ରଖିଦେମା ଘଣ୍ଟେ ଅଧା ଘଣ୍ଟା ଲାଗି, ଆଉ ତାପରେ ଥଣ୍ଡା ହେଲେ ଏଇଟା ଖରା ଦିନେ ଖାଇବାର୍ ଲାଗି ଭଲ୍ ଲାଗ୍ସି। ଏଟା ଦେଖିପାରୁଥିବେ, କେତେ ସୁନ୍ଦର ଦେଖାଯାଉଛେ। ଆଉ ଯେନ୍ ଛୁଆମାନେ ଫ୍ରୁଟ୍ସ ନି ଖାଉଥିବେ, ଏଇଟା ଏନ୍ତି ବନେଇକିନା ଦେଇଦେବେ ବୋଇଲେ ଖାଇଦେବେ। ଆମର୍ କଷ୍ଟାର୍ଡ଼ ବନେଇକିନା ଆଦେ ଦେଖ କେନ୍ତା ଖାଇ ସାରଲେନ। ଦେଖ, ଦେଖ। ମୁହଁଟା ଟେକବାର୍ ବି ନି ମାଗବା ବୋଲିକିନା। ଭଲ୍ ଲାଗୁଛେ କି ନି? ହେଁ? ନି ଖ। ଭଲ୍ ନି ଲାଗ୍ବା ତ କେନ୍ତା ଖାଇ ଦଉଛ ପଲ୍ ପଲ୍? ଦେଖ, ଆମର୍ ଆଗକୁ ଦେଖ। ମୋର୍ ଭିଡ଼ିଓ ଫାଷ୍ଟ ନୁ ଲାଷ୍ଟ ତକ୍ ଦେଖବେ, ଆଉ କେନ୍ତା ହେଇଛେ କେନ୍ତା ନି କମେଣ୍ଟ ନେ ନିଶ୍ଚୟ ଜନାବେ, ଆଉ ଭଲ୍ ଲାଗିଥିବା ବୋଇଲେ ଲାଇକ୍ ଟେ କରବେ, ସେୟାର ଟେ କରବେ, ଆଉ ସବସ୍କ୍ରାଇବ୍ କରବାର୍ ଲାଗି ଜମା ବି ନି ଭୁଲବେ।